ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆର୍ ଇଟା ସକାଲର୍ ଟାଇମ୍ ଦେଖୁନ୍, ଆର୍ ଇଟା ଦିୱାଲୀ ଦିନ ସକାଲର୍ ଟାଇମ୍। ଆର୍ ମୁଇଁ ପୂଜା ପାଠ୍ ସବୁ ସରେଇ ଦେଇଥିନି, ନାସ୍ତା ପତର୍ ବି କରି ସାରିଥିନିନ, ରନ୍ଧା ବଢ଼ା ବି ସବୁ କରି ସାରିଥିନିନ। ଆର୍ ଦେଖୁନ୍, ଇଟା ମୋହିତ୍‌କେ ବି ଗଧା ଗୁଧି କରି କରି ରେଡ଼ି କରିଦେଇଥିନି, ସବୁ କାମ୍ ସାରି ଦେଇଥିନିନ। ଆର୍ ପିଠଉ କିନି ବେଶୀଟେ ହେଇଯାଇଥିଲା, 1 ଘଣ୍ଟାର ଉପରେ ହେଇଯାଇଥିଲା। ତ ସେଥିର୍ଲାଗି ମୁଇଁ ବହୁତ୍ ଭିଡ଼ିଓକେ କାଟି କୁଟା କରି ଏନ୍ତା ଭିଡ଼ିଓ କରିଛେଁ, ନାହେଲେ ବେଶୀ ଲମ୍ବା ହେଇଯାଇଥିଲା। ଆର୍ ପୁରା ଛୋଟ୍ ଭିଡ଼ିଓ କରି କରି ହିଁ ଦେଇଛେଁ। ଆର୍ ଦେଖୁନ୍, ଇଟା କୁଲତ୍ ଥିଲା ତ ମୁଇଁ କୁଲତ୍‌କେ ବାଛି ଦଉଛେଁ। ମୋର୍ ଶାଶ୍ ଘର୍ ଆଡ଼େ କୁଲତ୍ ବୋଲସନ୍ ଆର୍ ମୋର୍ ମା ଘର୍ ଆଡ଼େ କୁଲୁତ୍ ହେନ୍ତା ବୋଲସନ୍। ତ ଦେଖୁନ୍, ଇଟା ମୁଇଁ ବାଛି ବୁଛା ଦେମି ଇଟାକେ। ସବୁ ମୁଙ୍ଗ୍ ବି ସରିଯାଇଛେ, କୁଲତ୍ ବି, ଇଟା କୁଲତ୍ ବୋଲଛେଁ, ରାହେଲ୍ ଦାଇଲ୍ ବି ସରିଯାଇଛେ। ଖାଲି କୁଲତ୍ ହିଁ ଆମର୍ ଘରେ ଥିଲା, ତ ସେଟାକେ ମୁଇଁ ବାଛି ଦଉଛେଁ। ଆର୍ ମୁଇଁ କୁଲତ୍ ଶାଗ୍ ନାଇଁ ରାନ୍ଧେ, ମୁଇଁ ଚନା ବତୁରେଇଛେଁ, ମୁଇଁ କୁଲତ୍ ଶାଗ୍ ନାଇଁ ରାନ୍ଧେ, ଇଟା ଖାଲି ବାଛି ଦଉଛେଁ ଟାଇମ୍ ଥିଲା ବେଲକେ। ଆର୍ ଦେଖୁନ୍, ଇଟା ପୁରା କେତେ ବଜେଟା, ଇଟା 1:30 ବାଜିଥିଲା, ମତେ ଟାଇମ୍ ମିଲିଥିଲା। ଆର୍ ବିଶ୍ୱାସ କରୁନ୍, ମୁଇଁ ସକାଲୁ 4 ବଜେନୁ ଉଠିକରି ସବୁ କାମ୍ କବାର୍ କରିଛେଁ। ପୁରା କାମ୍ କରି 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 ଘର୍ ଦୁଆର୍ ଧୁଆ ପୁଛା ସବୁ, କପଡ଼ା ଲତା ବି, ଇଟା ସେଟା ବି, ଆର୍ କରି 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 କେନ୍ତା ଲାଗିଯାଇଥିଲାନ। ମୋର୍ ମା ଘରେ ଥିନି ବି ଯେ ମୁଇଁ ହେନ୍ତା କରୁଥିନି, ନାଇଁ କରୁଥିନି ବଲି ମାନେ ନାଇଁ ସେ କରୁଥିନି, ଲେକିନ୍ ସେନେ ଆହା କରବା ଶବ୍ଦ ଗୁଟେ ମିଲସି। ଆର୍ ଇନେ ଯେତେ କର, ଯାଣା କର, କିଏ ନି ବୁଝନ୍। କାଣା କରିଦଉଛେ ଯେ, କାଣା ଗୁଟେ ବଡ଼୍ ଜିନିଷ୍ ଗୁଟେ କରିଦଉଛେ ଯେ, ହେନ୍ତା କହେସନ୍। ଆର୍ ଦେଖୁନ୍, ଇଟା ମୁଇଁ ବାଛି ବୁଛା ଦଉଛେଁ। ଆରୁ ଦେଖୁନ୍, ସେ ସାଇଡ୍ ନେ ପଲଙ୍ଗ ଉପରେ ଯେନ୍ କପଡ଼ା ଅଛି, ସେଟା ହେନ୍ତା ହିଁ ଥିସି ସବୁଦିନେ ଡେଲି। ବେଲେ ମୋହିତର୍ ଲାଗି ହିଁ ରଖବାର୍ ପଡ଼୍ସି। ସେ ପଲଙ୍ଗ ଏବେ ଜିନିଷ୍ ପତର୍ ଧରିକରି ଠିଆ ଉଠି ବସଲାନ କିନି, ସେ ଆର୍ ପଲଙ୍ଗରେ ନାଇଁ ରହେ। ତାହାକେ ସବୁବେଲେ ଏନ୍ତା ରୁନ୍ଧି ଦେଲା ଏନ୍ତା ସବୁ କପଡ଼ାକେ ଦେଇ ଦେଇଥିସୁଁ। ଆର୍ ସେ ନାଇନ ବୋଲି ଏନ୍ତା ପିଛି ହେଇଛେ, ସେ ଆସ୍ବା ନ, ଏଛେନ୍ ନାଇଁ ଥିଲା ଆର୍ ଯାଇଛେ, ଏଛେନ୍ ଆସ୍ବା ସେ, ସେଥିର୍ଲାଗି ଆମେ ହେନ୍ତା କରିଦେଇଥିସୁଁ। ଆର୍ ଦେଖୁନ୍, ଗୁଟେ ଗୁଟେ କରି ମୁଇଁ ସବୁ ବାଛି ଦେମି। ଆର୍ ମୁଇଁ ପୁରା ବାଛବାର୍ ଥି ଏକା ମୋର୍ ଗଲା କେତେ ଦୁଖି ଯାଇଥିଲାନ ହେନ୍ତା ଲୁହି କରି। ଆମେ ପୁରା କେନ୍ତା ଦିଶଛେଁ ଦେଖୁନ୍, କାନ୍ଦି କାନ୍ଦି ମୋର୍ ହାଲତ୍ ଖରାପ୍। ମୋର୍ ମା ଘରକେ ମତେ ବେଶୀ ସୋ ଲାଗୁଛେ। ଆର୍ ଦେଖୁନ୍, ଏଇଟା ମୁଇଁ ଯେନ୍ ଚନା ବତୁରେଇଥିନି, ସେଟା ଚନା ଆଲୁକେ ସିଝେଇ ଦଉଛେଁ। ଆର୍ ଯେନ୍ କୁଲତ୍ ବି ହେଟା କରିଥିନି, ବାଛିଥିନି, ସେଟା ବାଛି କରି ମୁଇଁ ଏଇଟା ଭାଜି ଭୁଜା ଦେଇଛେଁ ଦଲି ଦେବାର୍ ଲାଗି। ଆର୍ ମୁଇଁ ଏଟାକେ ସିଝେଇ ଦେମି ଚନା ଆଲୁକେ। ଆର୍ ଦେଖୁନ୍, ଏଇଟା ମୁଇଁ କୁଲତ୍‌କେ ଦଲି ଦଉଛେଁ। ଆରୁ ମୁଇଁ ଘର୍ ଘୁରା ପୁରା ପୁଛା ଲଗେଇଥିନି ତ ସକାଲୁ, ସେଥିର୍ଲାଗି ମୁଇଁ ତଲେ ହିଁ ଏନ୍ତା କରିଦଉଛେଁ। ଆର୍ ଦେଖୁନ୍, ମୋହିତ ଆସି ଯାଇଥିଲାନ, ଆର୍ ସେ କେତେ ବଦମାସି କରୁଛେ ଯେ। ସେ ହେନ୍ତା କରସି ବୋଲିକରି ଆମେ ହେନ୍ତା କପଡ଼ା ଲତାକେ ପୁରା ବିଛେଇ ଦେଇଥିସୁଁ, ନାଇଁ ହେଲେ ଯେତେ ହେଟା କଲେ ବି ତାହାକେ ଭଲ୍ ନି ଲାଗେ। ସେ ହେନ୍ତା ତରାକେ ହିଁ ଆଏସି। ଦେଖୁନ୍ କେନ୍ତା ବଦମାସି କରୁଛେ, ଲିପ୍ ବାମ୍ ଗୁଟେ ଧରିଛେ ଆର୍ ପୁରେଇଛେ। ଆର୍ ହେନ୍ତା କରସି। ଆର୍ ମୁଇଁ ଏଖନା ଥିଲେ ତ ନାଇଁ କହୁନ୍ ନା ଯେନ୍ତା ପରେଶାନ୍ କରସି ଯେ। ଆର୍ ଇଟା ଦେଖୁନ୍, ମୁଇଁ ଇଟା ସବୁ ଦଲି ସାରିଲା ପରେ ଫୁନି ଫୁନା ଦଉଛେଁ। ଆରୁ ସିଧା ଏତ୍କି ମୁଇଁ ଦେଖୁନ୍, ଇଟା ଦେଖୁନ୍, ସିଧା ପୁରା ଯେନ୍ ସାମାନ୍ ମାନେ ପୂଜା କରବାର୍ ଲାଗି ଆନି ଦେଇଥିଲି, ଇଟା ଫଲ୍ ଫ୍ରୁଟ୍ କାଣା କାଣା ଦିଆ ଦୁଇଟା ସବୁ। ଆରୁ ଦେଖୁନ୍, ଇଟା ମୁଇଁ ରାନ୍ଧିଥିନି ନ, ରନ୍ଧା ବଢ଼ା କିଛି ନାଇଁ ଦେଖା ହିଁ ହେନ୍ତା। ଆର୍ ଇଟା ଚନା ଆଲୁ ତରକାରୀ ଆରୁ ଭାତ୍ ବି ରାନ୍ଧି ସାରିଥିଲି ନ, ଆର୍ ଭାତ୍ ପୁରା ଦୁଇଟା ନ ରାନ୍ଧିଛେ, ବେଶୀ ନାଇଁ ରାନ୍ଧବା, କିଏ ଖାଏସି ଯେ ଏନ୍ତା। ଆରୁ ଦେଖୁନ୍, ଇଟା ମୁଇଁ ପୁରା ରେଡ଼ି। ଏଟା ପୂଜା କରବାର୍ ଲାଗି ରଙ୍ଗୋଲି ସବୁ କରି ସାରିଥିନି, ହର୍ କାମ୍ କରି ସାରିଥିନି ନ, ମୋହିତକେ ବି ରେଡ଼ି କରିଦେଇ ସାରିଥିନି ନ, ପୂଜା ଥାଲି ବି ରେଡ଼ି, ଦିଆ ମାନେ ବି ରେଡ଼ି, ଦିଆ ମୁଇଁ ବେଶୀ ନି ଆନି। ଆରୁ ଇଟା ଗ୍ୟାସ୍ ବି ସବୁ ସଫା ସୁଫି କରି ସାରିଥିନି ନ। ଦେଖୁନ୍, ଇହାଦେ ମୁଇଁ ଦୁଆର୍କେ ଦେଖାମି କେନ୍ତା ଦିଶୁଛେ, ଆର୍ ମୁଇଁ ରଙ୍ଗୋଲି କାଟି ନି ଜାନେ, ଯାହା ତାହା ଜାନିଛେଁ ତାହା ହିଁ କାଟିଛେଁ। ବେଶୀ ଡିଜାଇନ୍‌ର ନାଇଁ ଜାନେ, କାଁ କରି ମୁଇଁ ଯେତ୍କି ଜାନିଛେଁ, ମୁଇଁ ହେତେ ହିଁ କରିଛେଁ। ଆର୍ ଦେଖୁନ୍, ଏନେ ମୁଇଁ ପୂଜା କରୁଛେଁ। ଆର୍ ଇଠାନେ ଗୁଟେ ଭୁଲ୍ ହେଇଗଲା, କହେସନ୍ ହେନ୍ତା କି ଦେଖୁନ୍, ପହେଲା ଘର୍ ଭିତରେ ପୂଜା କରି କରି ତାର୍ ପରେ ଦୁଆରେ ପୂଜା କରସନ୍ ବୋଲି, ଲେକିନ୍ ମୁଇଁ ପହେଲା ଖିନି ଦୁଆରେ ପୂଜା କରିଦେଇଥିନି, ଆର୍ ଘର୍ ଭିତରେ ପଛେ ପୂଜା କନି। ଦୁଆରୁ ପୂଜା କରି କରି ଭିତରକେ ଗନି। ମୁଇଁ ଭାବନି ହେନ୍ତା ପୂଜା କରସନ୍ ବୋଲି, ମୁଇଁ କେବେ ନି କରବାର୍ ତ ହେଥିର୍ଲାଗି। ଆର୍ ଦେଖୁନ୍, ଏଟା କେବେ ନି କରବାର୍, ଏନ୍ତା ପୂଜା କେବେ ନି କରବାର୍। ପୂଜା, ସହଜ ପୂଜା ତ ମୁଇଁ କରିଛେଁ। ତ ଦେଖୁନ୍, ମୋର୍ ତ ଅଗରବତୀ କାଣା କାଣା ମାନେ ଜାଲି ଜୁଲା କରି ଏଠାନେ ପୂଜା କରିଦଉଛେଁ। ଆର୍ ସତେ ଆଜି ମତେ ମୋର୍ ମା ଘର୍ ବି ଖୁବ୍ ସୁନ୍ଦର୍ ଲାଗୁଛେ। ମୋର୍ ମା ଘର୍ନେ ମୁଇଁ ଯେତେବେଲେ ଥିନି କିନି, ସେତେବେଲେ ମୋର୍ ହର୍ ଜିଦ୍ ପୁରା ହୁଏ, ହର୍ ଜିଦ୍ ଯେନ୍ଟା ବି କହେମି, ନାଇଁ ମୁଇଁ ଫଟକରା ଜଲାମି, ମୁଇଁ ଝିର୍ଝିରି, ମୁଇଁ ଫଟକରା ତ ନାଇଁ ଜଲାଏ, ମୁଇଁ ଝିର୍ଝିରି ଜଲାମି, ମୁଇଁ ଏଟା କର୍ମି, ମୁଇଁ ସେଟା କର୍ମି ବଏଲେ କିନି ସବୁ ଆନିଦିଅନ୍। ଆର୍ ଇନେ ଯେ ପୁରା କେତେ ମଥ, କେତେ କାଣା ଇନେ ବି କରିଦଉଛନ୍। ଆରୁ ମହେନ୍ଦ୍ର ବାପାକେ ଭଲ୍ ନାଇଁ ଲାଗୁଥି ବିଲକୁଲ୍ ବି, ତ ସେଥିର୍ଲାଗି। ଆର୍ ଦେଖୁନ୍, ଏଟା ମୁଇଁ ପୂଜା ପୂଜି କରି ସାରନି ଆର୍ ପୁରା ଭିତରକେ ଗନି। ଆର୍ ଦେଖୁନ୍ ଏଠାନେ, ଆର୍ ପୂଜା କଲା ବେଲେ କିନି ଦେଖୁନ୍ ଛୋଟ୍ ପଟା ଥିଲା, ଛୋଟ୍ ପଟାରେ ହିଁ, ଛୋଟ୍ ପଟା ନାଇଁ ସେ ଏନ୍ତା ବଡ଼୍ ପଟା ଥିଲା, ତ ସେନେ ମୁଇଁ ପୂଜା କରିଦଉଛେଁ। ଦେଖୁନ୍, ଫଟୋ ରଖିକରି, ଆର୍ ଇ ଫଟୋ ଆମର୍ ଘରେ ହିଁ ଥିଲା, ମୋର୍ ଶାଶ୍ ଥିଲା ବେଲେ ପୂଜା କରୁଥିଲେ। ଇହାଦେ ତ ମୋର୍ ଶାଶ୍ ନାଇଁ, ତ ସେଥିର୍ଲାଗି କେନୁ ବି ପୂଜା ନି କରୁନ୍, ମୁଇଁ ହିଁ ପୂଜା କରମି। ଆର୍ ମୁଇଁ କଟି ଆସ୍ଲା ବେଲୁ ପୂଜା କରମି ବୋଲି ଭାବିଥିନି, ଲେକିନ୍ ନାଇଁ ହେଇପାରୁଥାଇ। ଆର୍ ଇଟା ଆଜି ହିଁ ପହେଲା କରି ପୂଜା କରୁଛେଁ ମୁଇଁ ଫାର୍ଷ୍ଟ ଟାଇମ୍ ମୋର୍ ଶାଶ୍ ଘରେ। ଆର୍ ଦେଖୁନ୍, ଏନ୍ତା ପଟାରେ ହିଁ ମୁଇଁ ରଖିଦେଇଛେଁ, ଜାଗା ନି ଥାଇ ଆରୁ ବନାମି ଧୀରେ ଧୀରେ ଫଟୋ ରଖବାର୍ ଲାଗି ଭଲ୍ କରି। ଆର୍ ଇଟା ଦେଖୁନ୍, ମୁଇଁ ଏନ୍ତା କରି ବିଛେଇ ଦେଇକରି ରଖିଦଉଛେଁ ତାର୍ ଉପରେ। ଆର୍ ସାଇଡ୍ ନେ ଦେଖୁନ୍, ଘି ଡବା ଗୁଟେ ଅଛି, କପ୍ ଗୁଟେ ଅଛି। ମୁଇଁ ଟିକେ ନ ଜାଗା ବନେଇକରି କରିଛେଁ, କାରଣ ବେଶୀଟେ ସାମାନ ସେ ପଟାରେ ରଖାହେଇଛେ। ତ ଟିକେ ନ ଯାହା ବନଲା ତାହା କରିଛେଁ, ଆରୁ ପୂଜା କରବାରେ ଷ୍ଟାର୍ଟ କରମି ମୁଇଁ। ଆର୍ ଆଜ୍ ନୁ ହିଁ ଯେନ୍ ମୁଇଁ ପୂଜା କେବେ ନି କରିଥାଇ, ତ ଶାଶ୍ ଘରେ ଇଟା କରୁଛେଁ, ତ ସବୁଦିନ ହିଁ କରମି ମୁଇଁ। ଘରେ ଗୁଟେ ମହାପୁରୁ ଥିବା, ଭଗବାନ ଥିବା, ସେନେ ପୂଜା ନି କରବ ବଲେ କାଣା? ଆରୁ ଦେଖୁନ୍, ଆର୍ ଇନେ ମାଚିସ୍ ମାରୁଛେଁ, ଲେକିନ୍ ମୋ ମାଚିସ୍ ଜଲୁ ନି ଥାଇ, ଆର୍ ଜଲ୍ଲା ଇହାଦେ। ଆର୍ ଆଜିର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଗୁଟେ କରବେ, କମେଣ୍ଟ କରି କରି ବତାବେ କେନ୍ତା ଲାଗଲା ଯେ। ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଗୁଟେ ଲାଇକ୍ କଲେ କେନେ ବହୁତ ମୋଟିଭେସନ୍ ମିଲସି ଆମକେ, ଆର୍ କରବାର୍ ଲାଗି ଭିଡ଼ିଓ ଇଚ୍ଛା ବି ହେସି। ଆର୍ ଦେଖୁନ୍, ଇ ଭିଡ଼ିଓକେ ମୁଇଁ କାଲିର୍ ହିଁ ଦେମି ବୋଲି ଭାବିଥିନି, କାଲିର୍ ଏଖା ତ ଏଡ଼ିଟ୍ କରମି ରାତି ଆର୍ ଡାଲିଦେମି ବୋଲି ଭାବିଥିନି, ଲେକିନ୍ ନାଇଁ ହେଇପାରଲା। ରାତି ଗୀତ ମାନେ, ଗାନା ମାନେ ଚଲେଇଥିଲେ ସେନେ, ତ ସେଥିର୍ଲାଗି ଭଏସ୍ ଓଭର୍ ବି ଦେଇ ନି ହେଲା। ଆର୍ ସେ କାରଣ ଲାଗି ମୁଇଁ ସବୁ ଆୱାଜ୍କେ ପୁରା ହେଟା କରିଦେଇଛେଁ, ଆରୁ ନିଜର୍ ଭଏସ୍ ଇହାଦେ ସକାଲୁ ଉଠିକରି ଦଉଛେଁ, ତ ସେଥିର୍ଲାଗି ପୁରା କେନ୍ତା ଲାଗୁଥିବା। ଥଣ୍ଡା ମାସ୍ ତ ଗଲା ଟିକେ ଖେରଖେରେଇ ଯାଉଛେ। ତ ଚଲବା, ଆର୍ କାଁ କରବେ, ହେନ୍ତା ମୁଇଁ ଏଡ଼ିଟ୍ କରମି ଇହାଦେ ହିଁ, ଆର୍ ଇହାଦେ ପୋଷ୍ଟ କରିଦେମି। ଦେଖୁନ୍, ଇଟା ମୁଇଁ ପୂଜା ପାଠ ସବୁ କରିଦେଇ ସାରନି, ଆରୁ କରିଦେଇ ସାରନି ନାଇଁ ସେ କରୁଛେଁ। ଆପଣମାନେ କେନ୍ତା କରି ପୂଜା କଲେ ଯେ ସେଟା ବତାବେ। ଆରୁ ମୁଇଁ ଟିକେ ନ ଜାଗାତେ ହିଁ କରିଦଉଛେଁ। ଆର୍ କାଣା କହେମି, 3-4 ଦିନ୍ ହେଲାନ ଯେନ୍ କାମ୍ ହଉଛେ ଯେ କହୁନିନ, ପୁରା ବିଜି, ପୁରା ବିଜି। କିଛି ବି ବୋଲେ ଯେତେ କଲେ ବି ଲୋକର୍ ଆଁଖି ନି ଦିଶେ, ହେନ୍ତା ଟାଇପ୍ର। କାଣା କରିଦଉଛି ଯେ ହେନ୍ତା କହେଲେ, କରୁଥିବ ଆର୍ ଜଣେ ହେନ୍ତା କହେଲେ କେନ୍ତା ଲାଗ୍ସି? ମୋର୍ ମା ଘରେ ଯେ ମୁଇଁ ଯେତେବେଲେ ବି କହେମି, ମା, କମର୍ କୁଡ଼ା ଦୁଖି ଗଲାନ, ଥଉ ମା ଥଉ, ନାଇଁ କର୍ ହେନ୍ତା, ଥଉ, ଯେତେବେଲେ ତତେ ଭଲ୍ ଲାଗ୍ବା ହେତ୍କି ବେଲେ କରବୁ ବଲବା ମୋର୍ ମା। ଆର୍ ଇନେ କଲେ ବି ନି ଦିଶେ, ସତେ କଲେ ବି ନି ଦିଶେ। ଆର୍ ମତେ ଆଜି ସତେ ମୋର୍ ମା ଘରକେ ବେଶୀ ଟେସୋ ଲାଗୁଛେ, ବେଶୀ ବେଶୀ। ଖୁବ୍ ମିସ୍ କରୁଛେଁ, ବିଶ୍ୱାସ୍ ନାଇଁ କରବେ। ମୁଇଁ 3-4 ଦିନ୍ ହେଲାନ ଲାଗାତାର୍ ମୋର୍ କାନ୍ଦନା ଅଛେ ଅଛେ। କାହାକେ କିଛି ଫରକ୍ ନି ପଡ଼େ, ଯେତେ କାନ୍ଦ ଯେତେ ଜାଣ ହୁଅ, କିଏ ଜାନନ୍ ବି ନି। ମା ଘରେ ଯେ ଟିକେ ମୁହଁ ଫୁଲେଇଥିବ କି ଫଟ୍ କରି ଜାନିଯିବେ କି କାଁ ହେଲା ଯେ କା କାନ୍ଦୁଛେ। ତୁଇ କାନ୍ଦୁଛୁ ନା, କାଣା ହେଲା କହ ତ, କାଁ ହେଲା କହ ତ? ତମର୍ ପଛେ ଲାଗିଥିବେ, ତମକେ ହସାବାର୍ ଲାଗି କେତେ କାଣା କରବାର୍ ଲାଗି। ଯିଏ ବି ମୋର୍ ଭାଉଜ, ମୋର୍ ନାନୀ, ମୋର୍ କାକି ମାନେ, ମୋର୍ ମା, ଆର୍ ଇହାଦେ ବି ମୁଇଁ ଫୋନ୍ କରି କରି କଥା ଲାଗଲେ କିନି ମୋର୍ ମା ସାଙ୍ଗେ, ମୁଇଁ କାନ୍ଦୁଥିମି ବଲେ ମୋର୍ ମା ଫଟ୍ ସେ ଜାନି ଯାଏସି, ମୋର୍ ନାନୀ ବି ଫଟ୍ କରି ଜାନି ଯାଏସି, ମୋର୍ ଭାଉଜ ବି ଫଟ୍ କରି ଜାନସନ୍ କି କାଏଁ ଯେ ତୁଇ କାନ୍ଦୁଛୁ କହ ବଲି। ମୁଇଁ ନାଇଁ କହେଲେ ବି ସେମାନେ ଜାନି ଯାଏସନ୍। ଆରୁ ଇନେ ଦେଖୁଥିଲେ ବି କିହେ ନି ଜାନନ୍, କିହେ ନି ଜାନନ୍। ଆଉ ଦେଖୁନ୍, ଇଟା ଆମର୍ ଦୁଆରେ ଏନ୍ତା ଡେକୋରେଟ୍ କରାହେଇଛେ। ଡେକୋରେଟ୍ କାଣା ଡେକୋରେଟ୍, ଏନ୍ତା ଥିଲା ବୋଲି ଆମେ ଦେଇଦେଇଛୁଁ। ଆର୍ ମୁଇଁ ସେନେ ଦୁଇଟା ଦିଆ ଦେଇ ଦେଇଛେଁ। ମୁଇଁ ଦିଆ ତ ବେଶୀ ନାଇଁ ଜଲେଇଥାଇ। ଆର୍ ଦେଖୁନ୍, ଇଟା ଆମର୍ ଦୁଆର୍। ଆର୍ ମୁଇଁ ରଙ୍ଗୋଲି କାଟି ନାଇଁ ଜାନେ, ଯାହା ହେଇଛେ ତାହା କାଟି ଦେଇଛେଁ। ଆର୍ ଦେଖୁନ୍, ଇଟା ମୁଇଁ ଭିଡ଼ିଓ ଟିକେ କରସି ବଇନି, ଆର୍ ମୁଇଁ ସବୁବେଲେ ଉପରକେ ଦେଖୁଛେଁ, ଭାବସିଁ କି କିଏ ଦେଖିଦେଲେ ବୁଆ କାଣା ଭାବବା, ମୋବାଇଲ୍ ଗୁଟେ ଧରିକରି କେନ୍ତା ହଉଛେ ବୋଲିକରି ଏନ୍ତା କରି। ଦେଖୁନ୍, ଆର୍ ଇଟା ଦୁଆରୁ ଏନ୍ତା ଦିଶୁଛେ। ମୁଇଁ ଯେତ୍କି ବି ଦୁଆରର୍ ସାମାନକେ ଖସରେ ଦେଖିନି, ଫେର୍ ବି ସେନେ ଆସି ଆସି ରହିଗଲା, କାଁ କରମି କହୁନ୍। ଆରୁ ଦେଖୁନ୍, ଇଟା ମୋହିତ ଆର୍ ତାର୍ ବାପା ଆଇଲେ, ଆର୍ ଆମର୍ ପୁରା ଫ୍ୟାମିଲି ତରଫରୁ ହ୍ୟାପି ଦିୱାଲୀ। ଆର୍ ମୋହିତର ବାପାକେ ଭଲ୍ ନାଇଁ ଲାଗୁଥି, ଜର୍ ଆନୁଛେ 3-4 ଦିନ୍ ହେଲାନ ଯେ। ଆରୁ ଇଟା ମୋହିତକେ ରେଡ଼ି କରିଦେଇଥିନି, ଦେଖୁନ୍ ସେ ବୁଲି ଯାଇଥିଲା। ଆର୍ ଆସ୍ଲା, ଆର୍ ମୁଇଁ ହେତ୍କି ଭିଡ଼ିଓ ଟିକେ କରିଦଉଛେଁ ବଇନି ଯେ ସେମାନେ ବେଶୀ ଦେଖା ଦୁଖି ନି ନ ଭିଡ଼ିଓରେ। ଆର୍ ଇଟା ଦେଖୁନ୍, ଆମେ ଦୁଇ ଲୋକ୍, ମୋହିତ ଆର୍ ମୁଇଁ କରି ଚିର୍ଚିରି ହେଟା କର୍ମୁ। ମତେ ଫଟକରା ଟିକେ ବି ଭଲ୍ ନାଇଁ ଲାଗେ, ଭଲ୍ ନାଇଁ ଲାଗେ ବୋଲେ ଫଟାବାର୍ ଲାଗି ମନ୍ ଲାଗ୍ସି, ଲେକିନ୍ ମୁଇଁ ଫଟାବାର୍ ଲାଗି ମତେ ଡର୍ ଲାଗ୍ସି। ଆର୍ ଦେଖୁନ୍, ଆମେ ଦୁଇ ମା ପୁଅ କେନ୍ତା କରି ଇଟା ଜଲଉଛୁଁ ଯେ, ଆର୍ ମୋହିତ କେନ୍ତା ଦେଖୁଛେ ଦେଖୁନ୍। ତାର୍ ମନ୍ ପୁରା ସେ ଦୁଆର୍କେ ଯିବାର୍ ଲାଗି ହେଇଥିଲା, ସବୁବେଲେ ଦୁଆରେ ଥିମି ବୋଲସି। ଆର୍ ସେନେ ତାର୍ ଦିଦି ମାନେ, ତାର୍ ନାନା ମାନେ ସଭେ ଅଛନ୍ ନି, ଆର୍ ଗାନା ବାଜନା ସବୁ ଚାଲୁଛେ, ତ ସେ ଯିବାର୍ ଲାଗି ପୁରା ନି କହନ। ଆର୍ ଇଟା ମୁଇଁ ଜଲେଇ ଦଉଛେଁ ଦେଖୁନ୍। ଆର୍ ଛିର୍ଛିରି ଜଲାଲେ ହିଁ ଭଲ୍ ପୁରା, କାହିଁ ଡୁବୁଲ୍ ଡାବାଲ୍ କରୁଥିବା ସେଟା ଚମକି ଯିବେ। ଆର୍ ମୋର୍ ମୋହିତ ଯାଇଥିଲା ଦୁଆର୍କେ, ଆର୍ ଏନ୍ତା ଫଟକରା ଗୁଟେ ଫାଟ୍ଲା କେ ସେନ୍ତା ପୁରା ରଡ଼ି ଦେଲା କେ ତାହାକେ ପାରି ଭିତର୍କେ ଆନି ଦେଇଥିଲେ। ଆର୍ ଦେଖୁନ୍, ଇନ ମୁଇଁ କଥା ଲାଗୁଥିନି, ମୁଇଁ ବହୁତ୍ କିଛି କହୁଥିନି, ଲେକିନ୍ କାଁ କରବି, ସେ ଗୀତ ଲାଗି ବୋଲିକରି ମୁଇଁ ନାଇଁ ଦେଇପାରି। ଆର୍ ଇଟା ମୋହିତ ଭାଗିଥିଲା ନ ଦୁଆର୍କେ। ସକାଲୁ ଭଏସ୍ ଓଭର୍ ଦଉଛେଁ ବୋଲେ ପୁରା ଉଠିକରି ହିଁ ହେନ୍ତା ଆବାଜ୍ ହଉଛେ। ଆର୍ ଦେଖୁନ୍, ଇଟା ମୁଇଁ ଇଟା ଜଲଉଛେଁ। ଆରୁ ଉପର୍କେ ବି ଦେଖୁଥିନି, କିଏ ଦେଖୁଛେ କି ହେନ୍ତା ବୋଲିକରି। ଆର୍ ସିମ୍ପଲ୍, ଆମର୍ ସିମ୍ପଲ୍, ପୁରା ସିମ୍ପଲ୍ ଥିଲା ଆମର୍ ଦିୱାଲି। ଲେକିନ୍ ଫିର୍ ବି ଛୋଟ୍ ଫ୍ୟାମିଲି ହେ, ଆମେ ଛୋଟ୍ ଫ୍ୟାମିଲି ଖୁସ୍ରେ ହିଁ ମନାନୁ। ଆର୍ ଇ ଜାଗାରେ ହସି ହସି ମରିଯିବେ। ଇ ଜାଗାରେ ତଲେ ଆଦ୍ରି ଦେଲେ ଫୁଟ୍ ଫୁଟ୍ କରି ଫୁଟି ଯାଏସି ସେ ଫଟକରା। ମୁଇଁ ଇନେ ଜଲଉଥିନି, ବୋଲେ ଫଟୋଥିନି, ଲେକିନ୍ ଗୁଟେ ବି ନାଇଁ ଫାଟ୍ଲା। ଦେଖୁନ୍, ଇଟା ମୋର୍ କେନ୍ତା ଚାଲିଛେ ଯେ, ଯେନ୍ଟା ବି ଫଟୁଛେ ନାଇଁ ଫାଟ୍ବା, ଯେତେ ବି ଆଦ୍ରି ଦେଖୁଛେ ନାଇଁ ଫାଟ୍ବା। ପଛେ ଲାଷ୍ଟକେ ରିସ୍ମି ସବୁ ଆଦ୍ରି ଦେମି ଯା, ନାଇଁ ହେଲା। ତ ଏନ୍ତା ଥିଲା। ଆର୍ ଦେଖୁନ୍, ଇଟା ଆମର୍ ନୂଆ ଘର୍। ନୂଆ ଘର୍ରେ ଏନ୍ତା ଲିଚୁ ଲଗେଇ ଦେଇଛନ୍ ଉପରେ, ସାଲାପ୍ ଉପରେ। ଆରୁ ଏଟା ଏନ୍ତା ଥିଲା ଦୁଆରେ ଏନ୍ତା। ଆର୍ ଇ ଖଟ୍ ଥିସି ନ, ଏନା ମୋର୍ ଶଶୁର୍ ଶୋଇସନ୍ କିନି। ଆର୍ ଦେଖା ହେମା ଫିର୍ ନେକ୍ସଟ ଭିଡ଼ିଓରେ। ଟାଟା।